ହ୍ୟାଲୋ ୟୁଟ୍ୟୁବ୍ ଫ୍ୟାମିଲି, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ ଆପଣମାନେ। ଆମେ ଭଲରେ ଅଛୁଁ। ଆମେ ମାନେ ସମସ୍ତେ ଆସିଛୁଁ ମୋର୍ ଆଣ୍ଟି ଘରକେ, କାର୍ଜିଆ ଘର୍। ଆମେ ସମସ୍ତେ ବସିକିନା ଭଉଣୀ ମାନେ, ଆଣ୍ଟି ମାନେ, ମୋର୍ ପୁଅ ଇନୁ ତଲେ ବସିଛେ, ନିକିଆ ହାଇ କରୁଛେ। ସମସ୍ତେ ବସିକିନା ଆମେ କଥା ଲାଗୁଛୁଁ। ନେହା ବି ହାଇ କରୁଛେ। ଖାଇ ଯିବାର୍କେ ସେମାନେ ଡାକୁଛନ୍, ଆମେ ବି ଖାଇ ଯାଉଛୁଁ। ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଭଉଣୀ ମାନେ, ଆଣ୍ଟି ମାନେ, ମାମା ମାନେ ସମସ୍ତେ ଇନୁ ଅଛନ୍ ଏ ଘରେ। ଏବେ ସମସ୍ତେ ଆମେ ଖାଇଯିମୁ। ମୋର୍ ମା କେନ୍ତା ଦେଖୁଛନ୍ ଦେଖ। ଖାଇକିନା ପଲେଇ ଆସ୍ଲୁ। ମୋର୍ ପୁଅର୍ ଲାଗି ମୁଇଁ ଭିଡ଼ିଓ ନାଇଁ ବନେଇ, ମୁଇଁ ତାହାକେ ଖୁଆଇ ଦଉଥିଲି। ଆମେ ଏବେ ଉପରକେ ଆସ୍ଲୁନ, ଦେଖୁନ୍। ଉପରୁ ଟିକେ ଗାଁ ସବୁଆଡ଼େ ଦେଖି ଦଉଛେ, ଦେଖୁନ୍। ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଇଟା ହଉଛନ୍ ଦେଖୁନ୍ ମୋର୍ ସନ୍ଧ୍ୟା ଆଣ୍ଟି। ଆମେ ସମସ୍ତେ ଭେଟ୍ ପଡ଼ିଛୁଁ। ଏଣ୍ଡ ତାକର୍ ପୁଅ ସାନ୍ଟା, ବଡ଼ଟା ନାଇଁ ଆସି। ଆମେ ସମସ୍ତେ ବୁଲି ଯାଇଥିଲୁ। ଏଟା ବୁଲିକିନା ଫିରୁଛୁଁ ଦେଖ। ସେଟା ଦିଦି, ଭଉଣୀ, ସାଇଗୁଟା ମାଇଁ। ବହୁତ ଦିନ ପରେ ଦିଦି ମାନକର୍ ସାଙ୍ଗେ ବସିଛେ, ମତେ ବହୁତ ଭଲ୍ ଲାଗୁଛେ ଦେଖ। ଆମେ ଗାଧେଇ ଯାଇଥିଲୁ ମାନେ ଇଆଡ଼େ ଟିକେ ବୁଲିକିନା ପଲେଇ ଆସୁଁ ବୋଇଲୁ, ପଲେଇ ଯାଇଛୁଁ ବୁଲି ଦେଖ। ଆମେ ଚୋର୍ ଆଡ଼େ ବୁଲି ଯାଇଥିଲୁ। ଦେଖ କେନ୍ତା ବଢ଼ିଆ ହେଇଛେ ଚୋର୍, ସବୁଆଡ଼େ ଗଛ ଲତା ଅଛେ, ପୁରା ଜଙ୍ଗଲ ଘନା ଘନା ସୁନ୍ଦର ହେଇଛେ।